ଦର୍ଶକ ବନ୍ଧୁ, ଆପଣମାନକୁ ସମସ୍ତଙ୍କେ ନମସ୍କାର। ମୁଇଁ ଆଜିର୍ ଭ୍ଲଗ୍‌ର ଉପସ୍ଥାପକ ବୈଦ୍ୟନାଥ ମାଝୀ। ଆପଣମାନେ ସମସ୍ତେ ମତେ ବୈଦ୍ୟ ବୋଲିକରି ଜାନିଛନ୍, ମୋର୍ ଡାକ୍ ନାଁ। ମା ମାଉଳି ନାଟ୍ୟକଳା ଅନୁଷ୍ଠାନ ବୃନ୍ଦାବାହାଲ ଦ୍ୱାରା ପ୍ରଯୋଜିତ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ଦୁନିଆକେ ଆପଣମାନକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଆଜି ଇଟା ଆମର ଲକ୍ଷ୍ମୀ ପୂଜାର ତୃତୀୟ ପ୍ରୋଗ୍ରାମ, କିନ୍ତୁ ଆମର ଭ୍ଲଗ୍ 2 ନମ୍ବର। ବର୍ତ୍ତମାନ ଆମେ ବଜାଡ଼ି ଆସ୍ନୁ। ବଜାଡ଼ିରେ ଆମର ଜଣେ ନାଲ ମାଷ୍ଟର ଅଛନ୍, ଦୈତାରୀ ଭାଇ, ତାଙ୍କର ସହିତ ସାକ୍ଷାତ କଲୁ। ସେ ବି ଆମର ବରକାନୀ ନାଟକରେ ଯିଏ କି ନାଲ ମାଷ୍ଟର ଅଛନ୍, ଆଉ ଏବେ ସେ ବି ପ୍ରୋଗ୍ରାମ ବାହାରିଛନ୍, ଆଉ ଆମେ ଯେନ୍ ଆମର ରହିବାର ଲାଗି ବ୍ୟବସ୍ଥା କରାହେଇଛେ, ସେ ପାଖେ ଆକସ୍ମିକ ସାକ୍ଷାତ କଲୁ। ତ ଦୈତାରୀ ଭାଇ, ବହୁତ ଦିନ ପରେ ସାକ୍ଷାତ କଲୁ। ବୃନ୍ଦାବାହାଲ ଟିମ୍ ଆପଣକେ ଆମର କଳାକାର ଦୁନିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛୁଁ। ହାଏ ଦର୍ଶକ ବନ୍ଧୁ, ଆପଣମାନକେ ନମସ୍କାର। ମୁଇଁ ଦୈତାରୀ ନାଗେଶ, ନାଲ ବାଦକ, ବରକାନୀ ଟିମ୍‌ରେ ବଜୁଛେଁ। ଆଜି ବୃନ୍ଦାବାହାଲ ନାଟକ ଆମର୍ ବଜାଡ଼ି ଗ୍ରାମରେ ହେଉଛେ। ଆଉ ବୃନ୍ଦାବାହାଲ ଟିମ୍ ସାଙ୍ଗେ ମୁଇଁ ଆଜି ସାକ୍ଷାତ କରିଛେଁ, ବେଶୀ ଖୁସି ଲାଗୁଛେ। ଆଉ ଗୋଟେ କଥା କହିବା ଲାଗି ଚାହୁଁଛେଁ। ଠିକ୍ ଅଛେ, କହନ୍। ବେଶୀ ଦିନ ହେଇଗଲା ପର୍ଯ୍ୟନ୍ତ, ଆମ 10 ସାଲ କି 8 ସାଲ ବାଦେ କାମ କରିଥିଲି ଆମର୍ ବିରଞ୍ଚ ଗୁରୁ ସାଙ୍ଗେ, ତାକର୍ ସାଙ୍ଗେ ଟିକେ ଭେଟ ସାକ୍ଷାତ ହେବା ଲାଗି ଚେଷ୍ଟା କରୁଛେଁ। ତ ଆଜି ଯେହେତୁ ତମେ ଆମର୍ ସାଙ୍ଗେ ସାକ୍ଷାତ ହେଲ, ଆମେ ବି ବହୁତ ଖୁସି ହଉଛୁଁ। ଆମର୍ କଳାକାର ଦୁନିଆ ତରଫରୁ, ବୃନ୍ଦାବାହାଲ ଟିମ୍ ତରଫରୁ ବି ବହୁତ ବହୁତ ଅଭିନନ୍ଦନ। ତ ଠିକ୍ ଅଛେ, ଆମର୍ ଯେନ୍ ନାଟ୍ୟ ଗୁରୁ ଅଛନ୍, ଆମର୍ ବିରଞ୍ଚି ରାଉତ, ତାଙ୍କର୍ ସହିତ ବି ତମର ସାକ୍ଷାତ କରାମା। ତ ବିରଞ୍ଚି ଭାଇଙ୍କର ସହିତ ଆପଣଙ୍କର ଗୋଟେ କଥାବାର୍ତ୍ତାର ବି ଗୋଟେ କ୍ଲିପ୍ ବନାମା। ନମସ୍କାର। ଭଲ ଅଛନ୍? ଆମର ଗାଁ ବେଶୀ ଦିନ ପରେ ଆଜ୍ଞା ଭେଟଘାଟ ହେନୁ, ବହୁତ ଖୁସି ଲାଗୁଛେ। ଆମର ଗାଁ ଆସିଛନ୍, ବହୁତ ଖୁସି ଲାଗଲା ଆପଣଙ୍କୁ ଦେଖିକରି। ବେଶୀ 10 ସାଲ, 15 ସାଲ ହେଲା ହେଇଗଲା, ଆପଣଙ୍କ ସାଙ୍ଗେ କାମ କରି, ବେଶୀ ପୁରୁଣା ଜମି ଆଉ କାମ କରିଥିଲୁ। ବରଗୁଡରୁ ପାର୍ଟି। ଆର୍ ଆମର ଦୈତାରୀ ଭାଇ ବି ଆମର ବରକୁଟରୁ ଟିମ୍‌ରେ ଆସିଛନ୍, ପ୍ରୋଗ୍ରାମ କରିଛନ୍, ବହୁତ ସହଯୋଗ କରିଛନ୍। ଆଉ ଦୈତାରୀ ଭାଇ ଆମର ପ୍ରତି ଯେନ୍ ଗୋଟେ ସହଯୋଗ କରିଛନ୍, ଆମେ ବି କେବେ ଇ ଅନୁଷ୍ଠାନ କେବେ ଭୁଲି ନାଇଁ ପାରୁଁ। ଆର୍ ଆଗାମୀ ଦିନରେ ବି ଏନ୍ତା ଆବଶ୍ୟକ ଟାଇମ୍‌ରେ ଦୈତାରୀ ଭାଇ ନିହାତି ସହଯୋଗ କରବେ ଆମକେ। ତ ହାଏ ଦର୍ଶକ ବନ୍ଧୁ, ଆମର କଳାକାର ଦୁନିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ ଲାଇକ୍ କରବେ, ଭୁଲବେ ନାଇଁ ଦର୍ଶକ ବନ୍ଧୁ। ଧନ୍ୟବାଦ। ଦର୍ଶକ ବନ୍ଧୁ, ଯାତ୍ରା ପଡ଼ିଆର ମାହୋଲ ଦେଖନ୍। ବର୍ତ୍ତମାନ ଦର୍ଶକ ଗହଲି ବି ଲାଗି ଯାଇଛେ, ବହୁତ ଦର୍ଶକ ଆସିକରି ଇନ ଉପସ୍ଥିତ ହେଇଛନ୍, ଅନେକ ଦୋକାନ ବଜାର ଚାଲିଛେ। ଆଉ ହଁ, ଆମର ସଖୀ, ଆମର ଷ୍ଟାଫ ସବୁ ମଜା ମସ୍ତି କରୁଛନ୍। ଆଉ ଷ୍ଟେଜ କାମ ବି ଚାଲିଛେ ଜୋରସୋରରେ। ଆଉ ଦେଖନ୍, ବହୁତ ବଢ଼ିଆ ପରିବେଶ। ଆମର ଲକ୍ଷ୍ମୀ ପୂଜା କମିଟି ତରଫରୁ ଲାଇଟିଂ ହେଇଛେ, ଆମର କଲସ ଯାତ୍ରା ଚାଲିଛେ ଏଇଟା। ଆମର ଅନୁଷ୍ଠାନର ସେକେଣ୍ଡ ହିରୋଇନ ଅଛନ୍। ଆର୍ ଆପଣମାନକେ ଆଜିର ଦୋକାନ ବଜାର ଇନର ମାହୋଲଟା ଦେଖାମୁ। ଆଉ କୁନାଲ ଭାଇ, ହଁ ଦାଦା। କେନ୍ତା ଲାଗୁଛେ? ଦେଖୁଛ ଦାଦା, ଏତେ ଭିଡ଼ ଭିତରେ ବୁଲବା ପୁରା ବଢ଼ିଆ ଲାଗୁଛେ। ବହୁତ ଭିଡ଼। ହଁ, ବହୁତ ଭିଡ଼ ହେଇଛନ୍। ଆଉ ପେଣ୍ଡାଲର ଗୋଟେ ସିନ୍ ନେଇଯିମା। ହଁ, ହଁ, ହଁ। ଦର୍ଶନ ଟିକେ କରିଦେବା। ମହାଲକ୍ଷ୍ମୀଙ୍କର ଦର୍ଶନ ଯେହେତୁ ଏଇ ପ୍ରୋଗ୍ରାମରେ ବହୁତ ସୁନ୍ଦର ହେଇଛେ। ଏଇଟା ହଉଛେ ତାଙ୍କର କମିଟି ସବୁ ଅଛନ୍। ଦେଖ, ଦୋକାନ ନାଇଁ କେଁ? ହଁ। ପଚରେ ଦେଖ, କେତେ କେତେ ରେଟ୍। ଆମର କୁନାଲ ଭାଇ ପଚରଉଛନ୍। ହଏ। ଦାଦା, ଗାଡ଼ି ମାନେ କେତେ କେତେ ଅଛେ? ପିଲାମାନେ। ଦାଦା, ଇ ଗାଡ଼ି କେନ୍ତା ଦିଶୁଛେ? ଏଟା କାଏଁ ଗାଡ଼ି ଭାଇ? ଟ୍ରାକ୍ଟର ଦାଦା। ଟ୍ରାକ୍ଟର। ଦେଖୁନ୍, ଆମର କୁନାଲ ଭାଇ ଟ୍ରାକ୍ଟର ଗାଡ଼ି ପସନ୍ଦ କରିଛନ୍। ପୁରା ମର୍ଣ୍ଣିଂ ଅଛି। କେତେ ଟଙ୍କା ବୋଲୁଛନ୍? ପଚରେ ଦେଖି ଦାଦା। ହଁ। କେତେ ଅଛି ଏଟା? 160। 160 ଟଙ୍କା ପଡୁଛନ୍ ଦାଦା। 160 ଟଙ୍କା। ହଁ। ଠିକ୍ ଅଛେ। ତ ଦୁନୁ ତା ପଛେ ଆସିକିନା ନେମା। ଆମେ କାଲି ସକାଲ ତକ୍ ତ ଥିବା, ପଚରେ ଦିଅନ୍ କେତେବେଲେ ରହେବେ ଯେ। ହଁ, କେତେବେଲେ ପଚରେ ରହେବ? 10 ବଜେ, 10 ବଜେ ତକ୍ ରହେବ। କେନ୍ତା କରମା? ତ ଆମେ ଆମର ସବୁ ସୁଟିଂ ସାରି କରି ଆସୁଁ। ହଏ। ଆରୁ ନେମା। ବହୁତ ଭିଡ଼ ଆଜି ଯାତ୍ରା ପଡ଼ିଆ, କୁନାଲ ଭାଇ। ହଁ ଦାଦା। ଆଜି ଆମର ନାଟକ ବି ବହୁତ ମଜା ଲାଗବା, ବହୁତ ଏନ୍ଜୟମେଣ୍ଟ ହେବା ଭଳିଆ ଜଣା ପଡୁଛେ। ଦର୍ଶକ ମାନେ ଯେହେତୁ ଏବନୁ ଏତେ ଭିଡ଼ ହେଲା ନା, ତ ନାଟକ ଆରମ୍ଭ ହେଲା ବେଲକେ ନିଶ୍ଚୟ ଆହୁରି ଟିକେ ଅଧିକ ଭିଡ଼ ହେବା ଭଳିଆ ଜଣା ପଡୁଛେ, ନାଇଁ କେଁ? ହଁ, ହଁ। ପୁରା ଫିଲ୍ଡ ଭର୍ତ୍ତି। ପୁରା ଫିଲ୍ଡ ଭର୍ତ୍ତି ହେଇଯାଇଛନ୍ ନା? ହଁ। ସେଲ୍ଫି ପଏଣ୍ଟ ବି ଅଛି ଦାଦା, ଦେଖେଇ ଦିଅ। Selfie, selfie, selfie point. ଆସନ୍ କୁନା ଭାଇ, ଇନ ଗୁଟେ ସେଲ୍ଫି ପଏଣ୍ଟ ନେମା। ହଁ। ଆର୍ ହଁ, ଆମର ଆସିଛନ୍। ଆମର ଡ୍ରାଇଭର ମାନେ ବି ସହଯୋଗ କରୁଛନ୍ ଆଜି। ଷ୍ଟେଜ୍ ଗାଡ଼ବାର ଲାଗି। ଷ୍ଟେଜ୍ ଗାଡ଼ବାର ଲାଗି ଆମର ସିଙ୍ଗର ଆଜ୍ଞା ଅଛନ୍, ଆମର ହବିଷ, ସଖୀ। ହେ କରିଦିଅ ହବିଷ, ଆମର ଦର୍ଶକ ମାନକେ। ହଁ, କେଦାର ଆଜ୍ଞା, ବହୁତ ଖୁସି ଲାଗଲା ଆଜି ଆମର କେଦାର ଆଜ୍ଞା ଅନେକ ଦୁଃଖ ଭିତରେ ବି ଆଜି ଆମର ଅନୁଷ୍ଠାନ ଲାଗି ଟାଇମ ଦେଇଛନ୍। ଇଟା ଏକା କଳାକାର ଜୀବନ, ଯେତେ ଦୁଃଖ କଷ୍ଟ ଥିଲେ ବି ଅନ୍ୟର ଖୁସି କରବାର ଲାଗି ଗୋଟେ କଳାକାର ନିଜର ଦୁଃଖକେ ଛାତିରେ ଚାପି କରି ବି ଅନ୍ୟକେ ଖୁସି କରବାର ଲାଗି ଚେଷ୍ଟା କରସନ୍। ଏ ହେମନ୍ତ ଦା, ଆର୍ କାଏଁଟା ଚକୋଲେଟ ଖାଉଛ କେଁ? ନିମକି ଖାଉଛ? ଓହୋ। ହଁ, ଅଲେଖ ଭାଇ, ଆମର କମେଡିଆନ ଅଲେଖ। ଏ କାଏଁଟା ଖାଉଛ? ବାଟେ ପଡ଼ିଥିଲା, କାଁ ଖାପି ପେଟ ସବାଲ। ଦେଖ, ଆମର ଅଲେଖ ଭାଇ ଭୋକର ମାଡ଼େ ନିମକି ଫିନକି ଆଜେ, କାଁ ଯେ? ଏ କରତଲେ ପଡ଼ିଥିଲା, ଦେଖିଲେ। ଦେଖ, ବେଲେ ଫ୍ରିରେ ମିଲୁଛେ କି ପଇସା ଦେଲ? ବହୁତ ଧରିଛ ଯେ, ଆମକେ ଗୁଟେ ନାଇଁ ଦିଅ ନା କାଁ ଯେ? ମୋର୍ ପେଟ୍ ତ ନି ପୁରବା। ବେଲେ ଆମର କମେଡିଆନ ଟିକେ ସବକର ଠାନୁ ଅଧିକା ଟିଫିନ ଖାଏସନ୍, ଖାନା ଉନା ବେଲେ ତାକର ଚାଲିଥିସି ନା। ପେଟ୍ ଟିକେ ଦେଖ। କଣ୍ଟିନ୍ୟୁ। ତ ସେ ଟିକେ ଯେ ଦୁଃଖର ବିଷୟ, ଟିକେ ରୋଷେଇ ବାସ ଟିକେ ଅନୁଷ୍ଠାନ ତରଫରୁ ଡେରି ହେଇଛେ, କାଏଁ ଯେ ତାକର ବି ଗୁଟେ ଅସୁବିଧା ହେଲା। ତ ଟିଫିନ ପତର ବି ବ୍ୟବସ୍ଥା କଲେ, ଆର୍ ଆମର ଅଲେଖ ଭାଇ ତାକର ସାଇଡରୁ ସ୍ୱତନ୍ତ୍ର ଟିଫିନ ବ୍ୟବସ୍ଥା କରି କରି ଚାଲିଛେ। ଆମେ ସବୁବେଳେ କହୁଛି, ନି ପାରେ, ମରି। ହ୍ୟାଲୋ ଦର୍ଶକ ବନ୍ଧୁ, ଗୁଡ୍ ମର୍ଣ୍ଣିଂ। ଆଜି ଆମର ବଜାଡ଼ି ଛତିଶଗଡ଼ର ସକାଲ ବେଲର ଦୃଶ୍ୟ ଟିକେ ଆପଣ ମାନକେ ଦେଖଉଛୁଁ। ଏଟା ଆମର କମେଡିଆନ ଅଲେଖ ଭାଇ। ନମସ୍କାର। ଦର୍ଶକ ମାନକେ ପଦେ କହିଦିଅ। କାଣା କହିବି ଆଜ୍ଞା, ସୁଟ୍ କରୁଛେ ତ ମୁଇଁ ସେଠି ଗଲି ନା, ଲେକିନ୍ କାଁ କରବ, ଚର୍ବି ଚୁର୍ବା ଟିକେ ଅଧିକା ଅଛେ, ଦମ୍ ଧରି ଦେଇଛେ ଆଜ୍ଞା। ଆଚ୍ଛା, ହଉ। ହଏ। ତାର ସଙ୍ଗେ ଆମର ଛୋଟ ଛୋଟ ଭାଇ ମାନେ ବି ଆସିଛନ୍। ଭାଇ, ତୋର ନା କାଏଁ ନା କହ? କୁଲଦୀପ ଯାଦବ। କୁଲଦୀପ ଯାଦବ। ତୋର ନା? ଜିତେଶ ଯାଦବ। ଜିତେଶ। ତୋର ନା କାଏଁ ନା ବାବୁ? ଲକ୍ଷ୍ମୀକାନ୍ତ। ଲକ୍ଷ୍ମୀକାନ୍ତ। ଏ ନନି, ତୋର ନା କାଏଁ ନା? ନାଇଁ ପଲା, ନାଇଁ ପଲା, ଭ୍ଲଗ ବନଉଛୁ। ହଁ। ବାବୁ, ନାଟ କେନ୍ତା ଲାଗଲା? ବନେ ଲାଗଲା। କେନ୍ କେନ୍ ରୋଲ ଭଲ୍ ଲାଗଲା? ସବୁ ରୋଲ। ହେଁ? ସବୁ ରୋଲ ଭଲ୍ ଲାଗଲା ଆଜ୍ଞା। ସବୁ ରୋଲ ଭଲ୍ ଲାଗଲା ତ? ବହୁତ ବଢିଆ। ପଢୁଛ କି ନି? ପଢୁଛୁ। ହଁ, ଭଲ୍ କରି ପାଠ ପଢ, ହେଁ? ଏବେ ଆମର ତ 7 ବଜେ ଟିଉସନ ଯିବୁ। ଟିଉସନ ଯାଏସ? ବହୁତ ବଢିଆ, ବହୁତ ବଢିଆ, ବହୁତ ବଢିଆ। ଆରୁ ଇଟା ଆମର ମ୍ୟାନେଜର ଆଜ୍ଞା ଢାପି ଢୁପି ହେଇକରି ଶୁଇ ଦେଇଛନ୍ ସୁଧୀର ଦା। ସେ ଉଠବାର ନାଇଁ, ଟିକେ ତାକର ମୁହଁ ଟିକେ ଦେଖେଇଦେମା। ପୁରା ଖାପି ହେଇ ଦେଇଛନ୍। ପୁରା ତ ଗାଢ଼ ନିଦ୍ରାରେ ଶୋଇ ଦେଇଛନ୍ ଆରୁ ସେ ବି 2 ଦିନ ବହୁତ ମେହନତ କରୁଛନ୍। ତାକର ସ୍ୱର୍ଗ ନିଦ କରବେ ପଡ଼ିଛି। ଆଚ୍ଛା, ହଉ। ତ ଏଇଟା ଆମର ଭିଲେନ ଆଜ୍ଞା, ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ। ଦର୍ଶକ ମାନକେ ପଦେ କହନ୍ କିଛି। କାଣା କହିବି ଆଜ୍ଞା, ଥଣ୍ଡା ବେଶୀ ବଢ଼ି ଯାଉଛେ। ପ୍ରୋଗ୍ରାମ ତ ଆଚ୍ଛା ଲାଗଲା, ଭଲ୍ ହେଲା, ଭଲସେ ମାହୋଲ ବି ଫୁଲ ଥିଲେ। ଆର୍ କାଣା ଦର୍ଶକ କହିବି ସାର୍। ଆଉ ଆପଣ ତ କାଲି ଆପଣଙ୍କର ଧାନ ଫାନ ର ଲାଗି ପଲାଲେ ଘରକେ। ହଏ ଆଜ୍ଞା। ଯେ ଧାନ ଧୁନା ସବୁ ରଖଲେ ତ? ନାଇଁ ରଖବାର୍ ତ ଆଜ୍ଞା, ସବୁ ଶୁଖାଇ ଦି କରି ଗଦେଇ ଦେଇଛେ। ଯା ହଉ, ଏତ୍କି ବି ସମୟ ଦଉଛନ୍ ଅନୁଷ୍ଠାନ ଲାଗି ଆଜ୍ଞା, ଇଟା ବହୁତ ଧନ୍ୟବାଦ। ଆମର ଦର୍ଶକ ମନକେ ଘରର କାମ ଛାଡ଼ି କରି ବି ମନୋରଞ୍ଜନ କରୁଛନ୍। ହଏ ଆଜ୍ଞା। ଆଜ୍ଞା, ଇଟା ଏକା ଗୋଟେ କଳାକାରର ଧର୍ମ ଆରୁ। ଧର୍ମ ଆଜ୍ଞା, ଆର୍ କଳାକାର ଜୀବନରେ ଏନ୍ତା ଏକା ହେବା କଥା। ନିହାତି, ଘରର ନିହାତି। କାମ ବି କରିକିନା କଳାକେ ବଞ୍ଚେଇ କରି ରଖବାର୍ ପଡବା। ହଁ, ତାର ଜଣେ ଆମର ଆଜ୍ଞା ଅଛନ୍। ଆଜ୍ଞା ନମସ୍କାର। ନମସ୍କାର। କେନ୍ ଆଜ୍ଞା ଆପଣଙ୍କର ନାଁ? କପୁର ବାଗ। କପୁର ବାଗ। କେନ୍ ଗାଁ ଆଜ୍ଞା? ବଜାଡ଼ି ଘର ତ। ଇଟା ଆପଣଙ୍କର ଘର ନାଇଁ କେଁ? ଯା ହଉ ଆଜ୍ଞା, ଆମକେ ଇ ପେଣ୍ଟିଂ ରୁମ୍ ଦେଇଛନ୍, ତାକର ଘରେ ଅଛୁଁ। ନାଟ ଦେଖିଲେ ଆଜ୍ଞା? ହଁ, ଦେଖିଲି ଆଜ୍ଞା। କେନ୍ତା ଲାଗଲା ଆଜ୍ଞା? ଭଲ ହେଲା, ଭଲ। ଭଲ ହେଲା ତ? ଠିକ୍ ଅଛେ ଆଜ୍ଞା। ଆଉ ବାବୁ ମାନେ ଟିକେ ସାଇଡ୍ ଦିଅ। ଆରୁ ଦର୍ଶକ ବନ୍ଧୁ, ଆମର ଭ୍ଲଗ ବନଉଛେ ଆମର ହିରୋଇନ ଆଦି। ଆଦି, ଆମର ଦର୍ଶକ ମନକେ କହିଦିଅ ପଦେ, ଆଜିର ପ୍ରୋଗ୍ରାମ କେନ୍ତା, ଥଣ୍ଡା କେନ୍ତା ମାହୋଲ ଅଛେ? ପ୍ରୋଗ୍ରାମ ଭଲ ହେଲା, ଆରୁ ଥଣ୍ଡା ତ ଜୋରଦାର ହଉଛେ। ଆରୁ ପ୍ରୋଗ୍ରାମ ସରଲା, ଏବେ ଡ୍ରେସ୍ ଖୋଲୁଛେ ଆରୁ। ହଁ, ହଁ। ଆଜି କେନ୍ ଅଛେ ପ୍ରୋଗ୍ରାମ? ଆଜି ତ ଆମର ବେଲରଦନା। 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 ଠିକ୍ ଅଛେ। ନୂଆପଡ଼ା। ନୂଆପଡ଼ା ଡିଷ୍ଟ୍ରିକ୍ଟ ବେଲରଦନା ଆଜି ଆମର ପ୍ରୋଗ୍ରାମ ହବା। ବେଲେ ବନେ ଦୁରିଆ ଯିବାର ପଡବା ଆରୁ ଛତିଶଗଡ଼ରୁ। ଖୋଲୁଛୁ କପଡ଼ା ଆରୁ। ଠିକ୍ ଅଛେ, ଠିକ୍ ଅଛେ, ରେଡି ହିଅ। ଆଉ ଇଟା ଚାଲିଛେ ଆମର ସଖୀ ମନେ ତାକର ଖୁଲା ଖୁଲି କରୁଛନ୍ ଗେଟଅପ୍ ମନେ। ହଁ, ଆମର ହବିଷ ଭାଇ, କେନ୍ତା ଆଜିର ପ୍ରୋଗ୍ରାମ? ଭଲ୍, ଭଲସେ, ଭଲ୍ ବି ଲାଗଲା, ଭଲ୍। ନାଇଁ, ଆମର ହବିଷ ଆଜ୍ ବହୁତ ଶୁଇ ଦେଲେ, ଉଠେଇଲେ ବି ନାଇଁ ଉଠବାର୍। ଯେ ବାକି ଗୁଟେ ଜିନିଷ, ଏତ୍କି ଶୁଇ କରି ବି ଚେହେରା ଝାକାସ କରୁଛେ, ତାକର ମେକଅପ୍ ବହୁତ ସୁନ୍ଦର ମେକଅପ୍ ହେଇଛେ, ଦର୍ଶକ ବନ୍ଧୁ ଦେଖନ୍। ଆଉ ଇ ବାଟେ ରଞ୍ଜନ, ଦର୍ଶକ ମନକେ ହେ କରିଦିଅ। ପ୍ରକୃତି, ଆଉ କେନ୍ତା ଥଣ୍ଡା କେନ୍ତା ଲାଗୁଛେ? ଆଉ ଇ ବାଟେ ଆମର କୁନାଲ ଭାଇ, ତମେ ଭ୍ଲଗ ନେ ମକେ ସାହାଯ୍ୟ କରବା କଥା, ତମେ ଖୁଲି ସାରଲେ। ଠିକ୍ ଅଛେ, ଆମେ ଯେନ୍ ଯିମୁ, ସେନେ ଟିକେ ହେଲ୍ପ କରବ ଆରୁ। କାର୍ତ୍ତିକ, ତମେ ପଦେ କହ। କାଣା କହେମି, ଭଲ୍ ଲାଗଲା କା। ଯେ ତମେ ଖୁବ୍ ଶୁଇଦେଲ ଯେ। ମତେ ଭଲ୍ ଲାଗୁଛି, ବୋଲେ ଏନ୍ତା ଖାସି ସର୍ଦି ବି ଖୁବ୍। ହଁ, ହଁ। ଏଇ ଗାଁ ସେ ଗାଁର ପାଣି ପବନ ପିଇ କରି ବି ଟିକେ ଦେହ ପା ଟିକେ ମିଷ୍ଟେକ୍ ହଉଛେ ଆରୁ। ଠିକ୍ ଅଛେ ଦର୍ଶକ ବନ୍ଧୁ, ଆରୁ କାଲି ଆମେ ଯେତ୍କି ବେଲେ ପହଞ୍ଚନୁ, ଇନ ଆମର ଜଣେ ୟୁଟ୍ୟୁବର ଜଣେ, ଆଉ ସେ ମ୍ୟାଡ଼ାମ ବହୁତ ସାହାଯ୍ୟ କଲେ ପହଞ୍ଚଲାକେ, ଆମର ଚା ନାସ୍ତା ଠାରୁ ଆରମ୍ଭ କରି କରି ରାତିରେ ଆମର ନାଟକର ୟୁଟ୍ୟୁବ ଲାଇଭ୍ ଦେଖେଇ କରି, ତାର ସଙ୍ଗେ ଏବେ ପର୍ଯ୍ୟନ୍ତ ବି ସେ ଆମର ଗ୍ରୀନ ରୁମରେ ଅଛନ୍, ଆମ ମନକେ ସହଯୋଗ କରୁଛନ୍, ତ ତାଙ୍କେ ଆମେ ବହୁତ ଅନୁଷ୍ଠାନ ତରଫରୁ ଧନ୍ୟବାଦ। ମ୍ୟାଡ଼ାମ, ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର ନାମ ସିନ୍ଦୁକା ଚକ୍ରଧାରୀ। ମୁଇଁ ୟୁଟ୍ୟୁବ ଚ୍ୟାନେଲ ବି ଚଲଉଛେ, ମତେ ମଦତ କରବ। ନିହାତି ଦର୍ଶକ ବନ୍ଧୁ, ଆମର ମ୍ୟାମ୍ ଯେନ୍ ୟୁଟ୍ୟୁବ ଚ୍ୟାନେଲ ସିନ୍ଦୁକା ଅଫିସିଆଲ। ଅଫିସିଆଲ। ତ ଦର୍ଶକ ବନ୍ଧୁ, ଆପଣମାନକେ ଅନୁରୋଧ କରୁଛୁଁ, ଯେହେତୁ ଜଣେ ଆମର ଲେଡିଜ ୟୁଟ୍ୟୁବର, ସେ ଜଣେ କଳା ପ୍ରେମୀ ବି, ଆମର ପ୍ରତ୍ୟେକ ନାଟ ପାର୍ଟିକେ ବହୁତ ସହଯୋଗ କରସନ୍ ତାକର ଏରିଆ ଆସଲେ। ଆଉ କାଲି ବି ଆମର ଲାଗି ବହୁତ ପରିଶ୍ରମ କଲେ ଦିନ ସାରା, ଆଉ ଖାଇବା ପିଇବା ସବୁ ପ୍ରକାର ବନ୍ଦୋବସ୍ତ କଲେ। ତାକର ସିନ୍ଦୁକା ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ସମସ୍ତେ ସବସ୍କ୍ରାଇବ କରବେ, ଲାଇକ୍ କରବେ, ସେୟାର କରବେ। ଆଉ ଯେନ୍ତା ତାକର ସବସ୍କ୍ରାଇବର ବଢ଼ନ୍, ଯେହେତୁ ଜଣେ ଲେଡିଜ ୟୁଟ୍ୟୁବର ଏତ୍କି ପରିଶ୍ରମ କରି କରି କରୁଛନ୍। ତ ମ୍ୟାଡ଼ାମ, କହନ୍ କିଛି ଆମର ନାଟକ ବାବଦରେ। ଏକଦମ ବେଷ୍ଟ ହେଲା, ମତେ ତ ବହୁତ ଆଚ୍ଛା ଲାଗଲା। ହଁ। ସୋ ବ୍ୟୁଟିଫୁଲ, ବହୁତ ସୁନ୍ଦର ହେଲା। ଠିକ୍ ଅଛେ ମ୍ୟାଡ଼ାମ। ବହୁତ ଆଚ୍ଛା। ଠିକ୍ ଅଛେ। ସଭି ପିଲାମାନେ ବି ଅଭିନୟ କଲେ, ବହୁତ ଆଚ୍ଛା ଲାଗଲା, ଏକଦମ ଜବରଦସ୍ତ। ଲେକିନ ଦୁସରା ଲୋକକେ କେନ୍ତା ଲାଗଲା ନାଇଁ ପତା, ଲେକିନ ମତେ ତ ଜବରଦସ୍ତ ଲାଗଲା। ନାଇଁ, ଆମେ ଯେତ୍କି ଭ୍ୟୁ ନେଉଛୁଁ, ପ୍ରତ୍ୟେକ ଲୋକ ତ ଭଲ୍ ବୋଲୁଛନ୍। ମକେ ବି ଜବରଦସ୍ତ ଲାଗଲା। କାହାନୀ ମକେ ଯେନ୍ କାହାନୀ ଲେଖିଛନ୍ ଗୁରୁ ଆମର୍ ବହୁତ ଆଚ୍ଛା ଲାଗଲା। ତାକର କାହାନୀ ଆଚ୍ଛା ଲାଗଲା। ବହୁତ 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 ଆଚ୍ଛା ଲାଗଲା ତାକର କାହାନୀ। ବହୁତ ଧନ୍ୟବାଦ ମ୍ୟାଡ଼ାମ। ଆଚ୍ଛା ଲାଗଲା। ଇ ଭଳିଆ ଆପଣମାନଙ୍କର ସହଯୋଗ ଟିକେ ରହୁ ଆମର ଅନୁଷ୍ଠାନ ପ୍ରତି, ଆରୁ ଆଗାମୀ ଦିନରେ ବି ଯଦି ଆସମୁ ନିହାତି ଭାବରେ ଆପଣମାନଙ୍କର ସହଯୋଗ ନେମୁ। ଠିକ ଅଛେ ଦର୍ଶକ ବନ୍ଧୁ, ବର୍ତ୍ତମାନ ଆମର ପରବର୍ତ୍ତୀ ଏପିସୋଡଟା ଇନ ଏଡ୍ କର୍ମା ଭ୍ଲଗରେ, ଆଉ ଏତ୍କିରେ ରହିଲି। ବନ୍ଧୁ, ଆମେ ବର୍ତ୍ତମାନ ଇଟା ବଜାଡ଼ିନୁ ବାହାରି କରି ବାଟେ ଅଛୁଁ, ଆର୍ ଗୁଟେ ଜୋର୍ ଅଛେ, ଜୋର୍ ନେ ଗାଦା ପାଦା କରି କରି ଇଟା ଆମେ ବାହାରମୁ ବେଲରଦନା, ବହୁତ ଦୂର ଇନୁ ପଡ଼ବା। ଆରୁ ଇନର୍ ମଜା ମସ୍ତି ଟିକେ ଆପଣମାନକେ ଦେଖଉଛୁଁ। ରଞ୍ଜନ, କେନ୍ତା ଅଛ? ଆଜି କେନ୍ ନକେ ବାହାରିଛ? ବେଲରଦନା ଯିବ। ଗାଧଲ ନା କି ନାଇଁ ଗୋ? ଏ ଗାଧି ଆସ, ଗାଧି ଆସ ଜଲଦି। ଆଉ ଇଆଡ଼କେ ଆମର କୁନାଲ ଭାଇ। ମୁଇଁ କୁନାଲ ବୋଲୁଛେଁ। ଆର୍ ଇଟା ଗାଧା ଗୁଧି ଚାଲିଛେ, ସବୁ ବେଗ୍ ପତର୍ ରଖିକରି ସବେ କାଠି ପତର୍ ଭଙ୍ଗା ଭୁଙ୍ଗି କରୁଛନ୍। ହେ, ସବକର୍ ଭ୍ଲଗ ବନୁଛେ ଇଟା। ଡେଗି ଦିଅ, ବେସ୍। ଆର୍ ଦେଖନ୍ ଆମର କେନ୍ତା ପାନି ନେ ମସ୍ତି କରୁଛନ୍। ଆମର ଦର୍ଶକ ମନକେ ଟିକେ ହେ କରିଦିଅ। ଓ, ବହୁତ ବଢିଆ। ତମେ କାଠି ନି କରି? ଓହୋ, ଷ୍ଟେଜ କାମରେ ଦେଖନ୍, ଆମର ଷ୍ଟେଜ କାମରେ ବ୍ୟସ୍ତ ଥିଲେ। ଆରୁ ଚାଲିଛେ। ଏବେ ଆମର ନାଟଗୁରୁ ଆମର ବୀର ଭାଇ ଆସୁଛନ୍। ଭାଇ, ହେ କରିଦିଅ ଦର୍ଶକ ମନକେ। ହାଇ ଦର୍ଶକ ବନ୍ଧୁ। ଆରୁ କହନ୍ ଦୁଇ ପଦ୍। କାଣା କହେବି ଦାଦା, ଆଜି ତ ପ୍ରୋଗ୍ରାମ କଲୁ ବଜାଡ଼ି ନେ, ଆଉ ଏବେ ଯିବାର ଅଛେ ବେଲରଦନା। ଇନୁ କେତେ କିଲୋମିଟର ଖଣ୍ଡେ ହେବା? ହେଇଯିବା ଦାଦା, 100+ ହେବା। 100+ ବେଲେ ବନେ ଦୂର ଅଛେ ନା? ହଁ, ଦୁରିଆ। 2018ରେ ଆସିଥିନୁ ନାଇଁ କେଁ ବଜାଡ଼ି? ବଜାଡ଼ି 2018ରେ ଏତ୍କି ବେଲେ ଦାଦା ଆମେ ବଡ଼କୁଟରୁ ନାଟକରେ ଆସିଥିଲୁ। ବଡ଼କୁଟରୁ ଆମର ଯୋଗ୍ୟ ରାଜାର ଅଯୋଗ୍ୟ ସନ୍ତାନ। ଆର୍ ସେନେ ବହୁତ ସୁନ୍ଦର ହେଇଥିଲା ପ୍ରୋଗ୍ରାମ। ବେଶୀ ଭଲ୍ ତ ବୋଲିଥିଲେ ଦାଦା। ହଁ, ଆର୍ ଦର୍ଶକ ବି, ହଏ, ଦର୍ଶକ ବି ପ୍ରବଳ ଭିଡ଼ ଥିଲେ। ହଏ। ତ ଠିକ୍ ଅଛେ। ଆରୁ ଆମର ଯିଏ ନାଟ୍ୟ ଗୁରୁ, ସେମାନେ ବି ଗାଧା ଗୁଧି କରୁଛନ୍। ହଏ। ଆରୁ ବହୁତ ତାଙ୍କର ପ୍ରେସର ହେଇଯାଉଛେ, ସେ ଅନିଦ୍ରା ବି ବେଶୀ ହଉଛନ୍, ରାତି ରୋଲ କରୁଛନ୍, ଦିନ ବେଲେ ପିଲାମାନଙ୍କର ଭଲ ମନ୍ଦ। ହେମନ୍ତ ଦା, ଆରୁ କାଣା ହାଲଚାଲ କହ? ସବୁ ଭଲ୍। ସବୁ ଭଲ୍। ଗାଧଲ ନା କି ନି? ହଁ, ସକାଲରୁ ନା। ବୋଇଲେ ବଜାଡ଼ି ନେ ଏକା ଗାଧି ଦେଲ? ବଜାଡ଼ିରେ ଗାଧି ଦେନୁ ଆଉ। ବୋଇଲେ ବାକି ସବୁ ଗାଧା ଗୁଧି କରୁଛନ୍। କୁନା ଭାଇ, କୁନାଲ ଭାଇ। ଆରୁ କେନ୍ତା ଅଛ? ଭଲ୍ ନା ଦାଦା। ହବିଷ? ଦୁଇ ଲୋକ୍ ତ ସାଙ୍ଗେ ଯାଉଥିଲ ଗାଧି, ତମେ ଗାଧଲ ନା? ଦେଖନ୍ ଦର୍ଶକ ବନ୍ଧୁ, ଆମର୍ ଟିମ୍ ନେ ଦୁଇଟା ଫଇରାଟା ଅଛନ୍। ବନ୍ଧ କେ ଗଲେ ନେଇ ଗାଧି କରି ଆସିଛନ୍। ଗୋଟେ ଦାନ୍ତୁନ ବି କରେ। ଆରୁ ଆମର୍ ଅଲେଖ, ତମେ? ନମସ୍କାର। 5 ଦିନେ ଥରେ ଗାଧସି, 5 ଦିନ ହେଲେ ଗୋଟେ ଥର ଗାଧସି। ଇନଷ୍ଟଲମେଣ୍ଟ ରେ ଗାଧୁଛନ୍। ମୁଇଁ ସବୁଦିନେ ଗାଧସି ନା, ଯେ ନାଟ କରି ଆଇଲେ ଖାଲି କାଟି ନି କରେ। ମୋର୍ ସତ୍ କଥା କହି ଦଉଛେଁ। କାଁ କରବ, ସବୁଦିନେ ଗୋଟେ କେତେ ଜିଭ୍ କରୁଥିବ, ପତଲା ହେଇଯିବା। ଦାଁତ ଘସି ଘସି ଜିରି ଯିବା। କେଉଁ ବେଲୁନ୍ ଦାଁତ ଜିରଲେ କେନ୍ତା ହେବା ଆଜ୍ଞା? ହେଥିର୍ ଗୁଣି ମୁଇଁ ନାଟ କରି ଆଇଲେ କାଟି ନି କରେ। ଖାଲି ମୁଇଁ ବିନା କାଟି କରି ଖାଇଛି, ନହେଲେ ଗାଧସି ସକାଳ ସକାଳ। ତିନ୍ ଲୋକର ଖାଦ୍ୟ ଗୋଟେ ଲୋକ ଖାଇସି ଆଜ୍ଞା। ହଁ, ଖାଇବା ତ ଜାଣିଛନ୍, ମୁଇଁ ବନା ଚିକେନ ଚୁକେନ ଗୋଟେ ଡଲା ପଦେ ଭାତ ବି ଖାଇଛି। ପେଟ ଦୋକାନ। ଆଉ ଆମର ଭିଲିଆନ ଆଜ୍ଞା। ଆଜ୍ଞା, କହନ୍ ସାର୍। ଏ ଯେ ଆଜ୍ଞା, ହଁ। ଖୁବ୍ ବଡ଼ କଞ୍ଜୁସ୍ ଇଟା। ହଁ। ହେଲା। ନେ ଆଜ୍ଞା, ସକାଲେ ଟିଫିନ ଖାଇବା ଲାଗି 10 ଟଙ୍କା ମାଗଲା, ମୋର ଚେଞ୍ଜ ଟା ଥିଲେ। ଆଜ୍ଞା, ଶୁଣ, ଦର୍ଶକ ବନ୍ଧୁ, ଖାଇସି, ଝାଡ଼ା ଗଲା ବେଳେ ଉଲ୍ଟି କରି ଦେଇସି, ଅଧା ପେଟେ ତ ନିଲା, ଭୋକ କରବା। ଗଲା ବେଲେ 10 ଟଙ୍କା ଦେଲେ ଆମର ଭିଲିଆନ ଆଜ୍ଞା। ନାଇଁ ଆଜ୍ଞା, ପଡ଼ିଥିଲା ଏଟା ମିଲାଲି। ଯାହା ବି ହଉ, ସେ ତ ମିଲାଲେ ନା। ସାର୍, ମୁଇଁ ମିଲାଲି। ହଁ। ଆଉ ଦର୍ଶକ ବନ୍ଧୁ, ଏନ୍ତା ମଜା ମସ୍ତି ସହିତ ଆମର ଭିଡିଓକେ ଶେଷ କରୁଛୁଁ। ଆଗାମୀ ଅଧ୍ୟାୟ ଯେନ୍ଟା କର୍ମୁ, ବେଲରଦନା ପହୁଞ୍ଚଲା ବେଲକେ। ଆର୍ କିଏ ଛାଡ଼ି ହେଲେ? କୁନ୍ଦା, କୁନ୍ଦା। ଆରୁ ଆମର ହେ କରିଦିଅ, ଆମର ଦର୍ଶକ ମାନକେ ଟିକେ, ଆମର ପେଡ୍ ମାଷ୍ଟର। କୁନ୍ଦାଟା ଟୁନ୍ ନି ଫୁଟବାର ନା। କାଣା ବୋଲୁଛନ୍? କାଠି କଲ ନା କି ନି? କିଛି କିଛି ଖାଇବାଟା ଖାଇଲେ ନା ଭଲ ହେଲା। କାଠି କଲ ନା? ଗାଦା ଗୁଦି କଲ କି ନାଇଁ? ଆମର କୋନ୍ଦା ପେଡ୍ ମାଷ୍ଟର ବିଦ୍ୟା। ଆର୍ ଜଣେ ବିଦ୍ୟା ଆମର ନାଲ ମାଷ୍ଟର ଅଛନ୍। ଆଜ୍ଞା, ଆମର ଦର୍ଶକ ବନ୍ଧୁ ମାନକେ ଟିକେ ହେ କରିଦିଅ। ଆମର ଡବଲ ବିଦ୍ୟା ଅଛନ୍, ନାଲ ମାଷ୍ଟର ବି ବିଦ୍ୟା, ପେଡ୍ ମାଷ୍ଟର ବି ବିଦ୍ୟା। ଆରୁ କହନ୍ ସାର୍। ଆଜ୍ଞା। ଆଜି ରାତି ଥଣ୍ଡା କେନ୍ତା ହେଲା? ଜବର ଥଣ୍ଡା ହେ ସାର୍। ଯେ ତମକେ ଥଣ୍ଡା ନାଇଁ ଲାଗୁଥିବା? ମତେ ନାଇଁ ଲାଗେ, ମୁଇଁ ତ ବିନା ଜ୍ୟାକେଟରେ ଥିଲି। ନାଲ ପିଟୁଛ ଯେନ୍ ତୋଡ଼େ ତ ଝାଲ ମୋଡ଼ ରୁକେ ହେଇଯାଉଛେ। ହଏ, ବାକି ଦର୍ଶକ ମାନକେ ଟିକେ ଲାଗଲା ଥଣ୍ଡା, ମକେ ନି ଲାଗେ। ଆଚ୍ଛା, ଆମକେ ବି ଥଣ୍ଡା ଲାଗଲା। ହଁ। ହଉ, ଦର୍ଶକ ବନ୍ଧୁ, ଇତାର ସହିତ ଆମର ଇ ଭ୍ଲଗ୍‌କେ ଶେଷ କରୁଛୁଁ। ଆଉ ଆଗାମୀ ଅଧ୍ୟାୟରେ ପୁଣି ଥରେ ଭେଟ ହେମା, ବେଲରଦନା ପ୍ରୋଗ୍ରାମର ଭ୍ଲଗ୍ ସବୁ ଆପଣ ମାନକେ ଦେଖାମା। ସେତି ବେଲ ପର୍ଯ୍ୟନ୍ତ ଆମର କଳାକାର ଦୁନିଆ ୟୁଟ୍ୟୁବ୍ ଚ୍ୟାନେଲକେ ୱେଟିଂରେ ରହନ୍। ଅନେକ ମଜା ମସ୍ତି ବୃନ୍ଦାବାହାଲ ନାଟକର ଦେଖାମା। ଆଉ ଇଥିର ସହିତ ରହୁଛେ, ଆପଣ ମାନକେ ସମସ୍ତକେ ନମସ୍କାର, ନମସ୍ତେ, ସଲାମ।